Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ। ଆମେ ବି ଭଲ୍ ହେଇକରି ଅଛୁଁ। ଆଉ ଆମେ ତ ଇଟା ଆଜକା ଆମର ଦୀଘାରେ 2 ନମ୍ବର ଦିନ। ତ ମାନେ କାଲ୍ ଦିନରେ ଆମେ ପୁରା ଯେନ୍ ଯେନ୍ ଦି ବୁଲବାର କଥା ବୁଲିଛୁଁ କହୁନ୍ ତ, ସେ ପାର୍କ ଫାର୍କ ଦି ନି ଯାଇ, କାଁ ହେଲା ଯେ କି ମାନେ ବିଚ୍‌ରେ ଏତେ ଭଲ୍ ଲାଗୁଛେ ଯେ ପାର୍କ ଆଡେ କାଣା ଯିବ। ତ ଏଛିନି ଯଦି ହେବା ହେଲେ ଯିମୁ, ନାଇଁ ହେଲେ ନି କହୁନ୍ ତ, ଘରକେ ପଲାମୁ। ତ ଘରେ ବି ବହୁତ ସାରା କାମ ଅଛେ। ତ ଆମେ ପୁରା ରେଡି ହେଇଗଲୁନ, ଦେଖି ପାରୁଥିବେ, ବ୍ୟାଗ ବି ରେଡି ହେଇଗଲାନ, ଇମାନେ ବି ରେଡି ହେଇଗଲେନ। ଏଛିନି ଆମେ ଯାଉଛୁଁ, ଆମର ସେଟା କରମୁ, ଆଉ ବାହାରମୁ, ଆମେ ନାସ୍ତା କରିଦେମୁ, ବିଚ୍ ଆଡେ ବୁଲି ଯିମୁ। ଆସଲା ପରେ ଆମେ ସିଧା ଡାଇରେକ୍ଟ ବସ୍‌ରେ ଯିମା। 9:30 ବଜେ ବସ୍ ଥି ଯିମା କି? 9:30 ବଜେ ବସ୍ ଅଛେ, ତ ଏଛିନି ହେଲାନ 8:30। ତ ଚାଲୁନ୍, ଆପଣମାନେ ବି କଣ୍ଟିନ୍ୟୁ ଥାଉନ୍ ଯେ ବିଚ୍ ଆଡେ ଏଖେନ୍ ଗଲେ ସକାଳ ବେଲାର ଭ୍ୟୁ ବି ଆପଣମାନଙ୍କୁ ଦେଖେଇଦେମି, ଆଉ ହିଆଡୁ କରି ପଲାମୁ କହୁନ୍ ତ। ତ ଚାଲ, ତ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛେ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ଚାଲୁନ୍, ମୁଇଁ ବାହାର ଆଡର ଭ୍ୟୁ ଟିକେ ଆପଣମାନଙ୍କୁ ଦେଖେଇ ଦଉଛେଁ, ଆଉ ସେନୁ ଯିମା। ତ ଫ୍ରେଣ୍ଡସ୍, ମୁଇଁ ଆପଣମାନଙ୍କୁ ଯେନ୍ତା କହିଥିଲି, ଏଖେନକା ମୁଇଁ ଆପଣମାନଙ୍କୁ ଆମର ଯେନ୍ ହୋଟେଲରେ ରହିଥିଲୁ, ସାମ୍ନାର ଭ୍ୟୁଟା ଦିନ ବେଲି ଦେଖଉଛେଁ। ଦେଖୁନ୍, ବହୁତ ଭଲ୍ ଲାଗୁଛେ ଭ୍ୟୁଟା। ଆଉ ଇ ଭୁଜନି ସାଇଡ୍ ଦି ଗଲେ ଇଟା ଦୀଘା। ତ ଆମେ ରେଡି ଫେଡି ସବୁ ହେଇ ସାରଲୁ, ରୁମ୍ ଛାଡ଼ଲୁ, ଆଉ ଇଟା ଆସିଥିଲୁ ସି ବିଚ୍ ଆଡ଼େ। ଫେର୍ ଘାଏ ବୁଲଲୁ ଆଉ ଟିକେ, ଆଉ ସେନୁ ଗଲୁ କହୁଁ ତ, ମାନେ ଗଲୁ ସେଟା ଦେଖି। ତ ଭ୍ୟୁ ବି ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ, ଦେଖିବେ କେତେ ସୁନ୍ଦର। ଆଉ ମେଘଟା ବି କେନ୍ତା କରିଛେ ଯେ ଦେଖୁନ୍। ତ ଟିକେ ଟିକେ ଭିଡିଓ ଯେନ୍ଟା ଯେନ୍ତା ହେଲା କରିଦେଇଛେଁ କହୁନ୍ ତ, ବେଶୀ ଲମ୍ବା ଭିଡିଓ ଆଜିରଟା ନି ହୋଇ। ତ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍। ତାର୍ ପରେ ଆମେ ପଲେଇ ଆସ୍ମୁ। ଆସ୍ଲା ପରେ ମୁଇଁ ଆଉ ଇଟା କିନି ଦେଖୁନ୍, ଏନେ ଯାହା ସାମାନ ଅଛେ 10 ଆଉ 20, 10 ଆଉ 20, ମାନେ 10 ବେଶୀ, 20ଟା ହେନ୍ତା ବହୁତ କମ୍ ଜିନିଷ୍‌ର ଦାମ 20 ଟଙ୍କା, କିନ୍ତୁ କିନି ସବୁ 10 ଟଙ୍କିଆଟା ଏଠାନେ ବସେଇଥିଲେ କହୁନ୍ ତ। ତ ଇଟା ଯାହା ବସେଇଛନ୍ ସବୁ 10 ଆଉ 20 ଥି, ଆଉ ନାହେଲେ ଇ ବଲ୍ ମାନେ କେତେ ଥିବା ମୁଇଁ ତ ନି ଜାନି, କିନ୍ତୁ ଇଟା ମାନେ ଯାହା ବସେଇଛନ୍। ଆଉ ମିରର ଫିରରଟା ନି ଜାନି, ମିରରଟା ଟିକେ ଅଧିକା ରେଟ୍ ଥିବା ଲେଖେ ଲାଗୁଛେ। ତ ଇଟା ଆମେ ସି ବିଚ୍ ନିକେ ପଲେଇ ଆସ୍ନୁ, ଆଉ ଇଟା ଠିଆ ହେଇଥିନୁ, ଆଉ ମୁଇଁ ଭିଡିଓ ଟିକେ ବନାସି କହିକରି ଭିଡିଓ ବନଉଥିଲି କହୁନ୍ ତ। କେତେ ଭିଡ୍ ଦେଖୁନ୍, ଲୋକମାନେ କେତେ କେତେ ପାଏନ୍ ଭିତରକେ ଢୁକିଛନ୍ ଯେ ଲୋକମାନଙ୍କୁ ଟିକେ ଦେଖ ତ, ଦେଖ ତ। ଆଉ କିନି ଆଜକା ଟିକେ ମାନେ ଭଲ୍ ଆସୁଥିଲା, ମାନେ ପାଏନ୍‌ଟା କହୁନ୍ ତ, କ୍ୟାମେରା ବ୍ଲର୍ ହେଇଯାଉଛେ ଦେଖୁନ୍। ଆଉ ଲୋକମାନେ କେତେ କେତେ ଦୂର୍ ଯାଇଛନ୍ ପାଏନ୍ ଭିତରକେ ଯେ ଦେଖୁନ୍। ତ ସେଟା ଥିଲା କଥା। ଆଉ କିନି ଇଟା ଆମେ ପଲେଇ ଆସ୍ଲୁନ ଘରକେ କହୁନ୍ ତ। ଆଉ ମୁଇଁ ଭିଡିଓଟା ଲେଟ୍ ଲେଟ୍‌ରେ ଛାଡୁଛେଁ, ଗୁଟେ ଦିନ ଭିଡିଓ ନି ଦେଲି ବୋଲିକରି ଟିକେ ମୋର୍ ସେଟା ହେଇଗଲା, ନେଗ୍ଲେକ୍ଟ ହେଇଗଲା ଗୁଟେ ଦିନ କହୁନ୍ ତ। ଗୁଟେ ଦିନ ବୁଲାବୁଲିରେ ସେଥିର୍ ଲାଗି ଟାଇମ୍ ସେଟା କଲୁ ନି, ଆସ୍ଲା ଦିନ ଭିଡିଓ ଦେଇନି ହେଲା। କାଁ ହେଲେ କି ଆସ୍ଲା ଦିନ ବହୁତ ମାନେ ବସ୍ ଥି ଆସ୍ନୁ ଯେ କେନ୍ତା କେନ୍ତା ଲାଗି ଯାଉଥାଏ, ସେଥିର୍ ଲାଗି ବୋଲି ଭିଡିଓ ନି ଦେଇ। ସନ୍ଧ୍ୟା ବେଲେ ଦେଇଥିଲେ ହେଇଥିତା ଯେ ନି ଦେଇନ। ତ ଏଇଟା ମୁଇଁ ଭିଡିଓ ବନେଇଥିଲି, ଦେଖୁନ୍, ଆପଣମାନଙ୍କର ସାଙ୍ଗେ ସେୟାର କରିଥିଲି। ଆଉ ସେଦି ବହୁତ ଲୋକ୍ ଅଛନ୍, ହେ ସାଇଡ୍ ଦି ଯିବାର କଥା କିନ୍ତୁ ନି ଯାଇ, ହେଦି ଗଲେ ଯେନ୍ଟା ଇଠାନେ ବି ହେଇଟା ଦୁଇଟା ଘାଟ ଇଟା ଅଛେ, ତ ସେଥିର୍ ଲାଗି ବୋଲିକରି। ତ ପାଗ୍ ବି କେନ୍ତା କରିଛେ ଦେଖୁନ୍, ମେଘ ମେଘ ଉଠଉଛେ ଆଉ କିନି, ଏନ୍ତା କ୍ୟାମେରା ଖାଲି ବ୍ଲର୍ ହେଇଯାଉଛେ। ତ କିଛି କଥା ନି। ଆଉ ଇଟା ମୁଇଁ ଟିକେ ଟିକେ ସବୁଆଡ଼େ ଭିଡିଓ ଟିକେ କରି କରି କିନ୍ଦରେ କରି ଦେଖେଇ ଦଉଛେଁ। ବୋଟ୍ ମାନେ ହେଲେ ଥିଲା କହୁନ୍ ତ। ତ ଇନ ବିକୁଥିଲେ ସବୁ ସାମାନ ପତର ସବୁ। ଇ ରାସ୍ତାରୁ ଆମେ ଯାଇଛୁଁ, ଆସିଛୁଁ, ଆଉ ବହୁତ ଭଲ୍ ଲାଗୁଥିଲା କହୁନ୍, ମାନେ ଏନ୍ଜୟ ପୁରା ବହୁତ ଭଲ୍ ହେଇଛେ। ଆଉ ଦେଖୁନ୍ ପାଏନ୍‌ଟା କେନ୍ତା ଲହଡ଼ା ଆସୁଛେ, ପୁରା ପାଏନ୍‌ଟା ଉଲ୍ଟି ଯାଉଥିଲା, ଏତେ ସୁନ୍ଦର ଦେଖବାର୍ ଲାଗି ସେଟା ଭ୍ୟୁଟା ଲାଗୁଥିଲା ଯେ ନି କହୁନ୍ ନ। ତ ବହୁତ ସୁନ୍ଦର ଲାଗୁଥିଲା ଭ୍ୟୁ। ଆଉ ଲହଡ଼ା ବି ଦେଖୁନ୍ କେନ୍ତା ଉଲ୍ଟେଇ ଦଉଛେ ପୁରା ସାଙ୍ଗେ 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 ସାଙ୍ଗେ। ତ ବହୁତ ସୁନ୍ଦର ଲାଗୁଥିଲା ଏଇଟା ଦେଖବାର୍ ଲାଗି। ତ ଆମେ ନି ଗାଧି କହୁନ୍ ତ, ଗାଧବାର୍ କଥା। ତ ଏଇଟା ଆମେ ପଲଉଛୁଁ ଏଛନିକା ଘରକେ ଯିବାର୍ ଲାଗି, ବାହାରି କରି ଆସିଗଲୁନ। ତ ଚାଲୁଛୁଁ ବେଲେ ଟିକେ ଭିଡିଓ କରିଛେଁ। ପତାକା ଉତ୍ତୋଳନ କରିଥିଲେ କହୁନ୍ ତ, କେଡ଼େଟେ ପୁରା ବାଉଁଶ ଗାଡ଼ି ଦେଇଛନ୍ ଆଉ କିନି ସେନେ ଛୁଆଟେ ପତାକା ଦେଇଥିଲେ। ଯେନ୍ତା ହେଲେ ବି ଆମର୍ ଦେଶର୍ ପତାକା ଏନା ସେଟା। ତ ଏଇଟା ଅଗଷ୍ଟ 15 ଦିନ ଥିଲା, ଆମେ ଏଇଟା 15 ତାରିଖର ଦିନ ଭିଡିଓ ଏ କହୁନ୍ ତ। ତ ଏଇଟା ବସ୍‌ରେ ବସିଗନୁ, ଆସ୍ନୁ, ବସ୍ ଷ୍ଟାଣ୍ଡରେ ଠିଆ ହେନୁ, ଭିଡିଓ ମୁଇଁ ଆଉ କିଛି ବି ନି କରି କହୁନ୍ ତ। ଆଉ କିନି ହେନ ପ୍ରାୟ ଖାଲି ମୁଢ଼ି, ବ୍ରେଡ୍, ଇଟା ମାନେ ସବୁ ଖାଉଥିଲେ, ବିଲକୁଲ ଭଲ୍ ନି ଲାଗୁଥାଇ। ତ ଆଦି ଇଟା ପାଏନ୍, ଇଟା ବସି। ସୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ସକାଲେ ଯେନ୍ ଟିକେ ଟିକେ ଭିଡିଓ କରିଥିଲି ଆଉ ତାରପରେ ଆମେ ଆସବାର ଜର୍ଣ୍ଣି ଭିଡିଓଟା ନି କରି କହୁନ୍ ତ। ତ ଦେଖୁନ୍, ମୋର୍ ଚେହେରା କେନ୍ତା କଲା କଲା ଦିଶି ଯାଉଛେ, ଯେନ ବସିଥିଲୁ ନା, ଆଉ ଖରା ଖରା ପୁରା ଏଇଟା ଆସିଛେ, ପୁରା ଭଲ୍ ନି ଲାଗ୍ବାର୍ କହୁନ୍ ତ। ତ ଆର୍ କାଁ ଆସନ୍ କି ଏଛନିକା ମୁଇଁ କାଣା ବନାମି କାଣା ନି, ତ ମୁଇଁ ସେଟା ନି ଜାନି। ଆସ୍ଲା ବେଲେ ଆମେ ବାହାରେ ନ ଖାଇ ଦେଇକରି ପଲେଇ ଆସ୍ନୁ। ଆଉ ମୁଇଁ ଆଜିକା ଭିଡିଓ ବି ପୋଷ୍ଟ ନି କରି, କାଁ ହେଲା ଯେ କି ମାନେ ଆସ୍ନୁ ଆଉ ଏତେ ହଇରାଣ ଲାଗୁଥାଏ, ଏତେ ଘରକେ ଝାଡୁ କଲି ଆଉ ସେମାନେ ଘରକେ ଝାଡୁ କଲି ଆଉ ସେମାନେ ଗାଧଲେ ବୁଲଲେ ଆଉ ଶୁଇ ପଡଲେ କହୁନ୍ ତ। ମୁଇଁ ବି ଟିକେ ରେଷ୍ଟ କଲି, ମତେ ବି ଭଲ୍ ନି ଲାଗୁଥାଇ। ତ ମତେ ଲାଗୁଛେ ଜର୍ ହେବା ଲେଖେ ଲାଗୁଛେ କହୁନ୍ ତ, ଆୱାଜ ନୁ ଫେର୍ ହେନ୍ତା ଲାଗୁଛେ ଟିକେ ଟିକେ। ମୁଇଁ ଭିଡିଓ ବି ଏଡିଟିଂ ନିହା କରେ 2 ଦିନ, କାଲିର୍ ଭିଡିଓଟା ଏଡିଟିଂ ନିହା କରେ, ଆଜିର୍ଟା ବି ଅଛେ। ତ ଚାଲୁନ୍, କାଣା କାଣା ଆପଣମାନେ କରୁଛନ୍, ଆପଣମାନଙ୍କର ଆଡ଼େ ବର୍ଷା ହଉଛେ କି ନି କହେବେ। ଆମେ ଗଲୁ, ମସ୍ତ ବୁଲି ଚାଲିକି ଆସ୍ଲୁ, କିନ୍ତୁ ଇଦି ଆସ୍ଲୁ ଯେତେବେଲେ ମୁଇଁ ଶୁଇଛେଁ, ଦେଖଲି ଯେ 5:30 ବଜିଆ କିନି ବର୍ଷା ହେଲା। ତ କିଛି କଥା ନି, ବର୍ଷା ହେଲେ ହେଲେ କାଁ କରବ କହ। ତ ଚାଲ, କାଣା ନାସ୍ତା ତ ମାନେ ଚାହା, ମାନେ ଗୁରସ୍ ଆନିଛନ୍, ଚାହା ବନାମି କହିକରି। ତ ମୁଇଁ କାଣା କାଣା ଆନିଛେଁ ସେନୁ ଆପଣମାନଙ୍କୁ ଦେଖେଇଦେମି। ଆଉ ସେଦିନ ସପିଂ କରି ଯେନ୍ ଯାଇଥିଲୁ, ସେନର୍ ବି ସାମାନ ରହିଛେ, ସେନର୍ ବି ସାମାନ ମୁଇଁ କେଭେ ସେଟା କରମି କି ଜାନିଛେ। ତ ଇ ଭିଡିଓରେ ଦେଖବାର୍ ଲାଗି ମିଲବା, ନାଇଁ ହେଲେ ନେକ୍ସଟ ଭିଡିଓରେ ଦେଖବାର୍ ଲାଗି ମିଲବା କହୁନ୍ ତ, କାଏଁ କି ମତେ ଆଜ୍ ବେଶୀ ହାଲିଆ ଲାଗୁଛେ, ମୁଇଁ ନି ପାରେ। ଆଉ କାଲିର୍ ଭିଡିଓ ଯେନ୍ ଅଧା ଥିବା ଯଦି ଦେଖମି କେତେ କେତେର ଥିବା, ଯଦି ବହୁତ ଲମ୍ବା ହେଇଯିବା ବେଲେ ତ ଗୁଟେ ଭିଡିଓରେ ନି ଦିଏ, ଦୁଇଟା ଭିଡିଓ କରି କରି ଦେମି, ତ ଇଥି ଜଏଣ୍ଟ କରିଦେମି ସେଟା। ତ ଆପଣମାନେ ଦେଖିବେ, ଭିଡିଓଟା ଏନ୍ଜୟ କରବେ। ଚାଲୁନ୍, ପରେ ଫେର୍ କଥା ହଉଛେଁ।